ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ଖରା ଦିନିଆ ଚଟପଟା ରେସିପି ଗୁଟେ ସେୟାର କରବାର୍ ଲାଗି ଚାହୁଁଛେଁ, ଯେନ୍ଟା କି ଆମର୍ ଦେହେ ଲାଗି ବି ବହୁତ ଭଲ୍ ଏ, ଆମର୍ ହେଲ୍ଥକେ ବି ବହୁତ ଭଲ୍ ରଖିଥିସି। ଆଉ ଆପଣମାନେ ତାକେ ଭାତରେ, ରୁଟିରେ ଯେନ୍ଥି ସାଙ୍ଗେ ବି ଖାଇପାରବେ, ଯେନ୍ଟା କି ଆମର୍ ଦେଖିକରି ହିଁ ମୁହଁରୁ ପାନି ବାହାରି ଯାଇସି। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି ପୁଦିନା ପତରର ଚଟନି। ଚଟନି ତ ଆପଣମାନେ ବି ବହୁତ ପ୍ରକାରରେ ବନଉଥିବେ, ଥରେ ଇ ପ୍ରକାରରେ ବି ବନେଇକି ଦେଖୁନ୍, ଯେନ୍ଟା କି ଆମର ଖଟ୍ଟା ମିଠା ଫ୍ଲେଭରରେ ରହବା ଆଉ ଚଟପଟା ହେଇକି ରହବା ଚଟନିଟା। ତ ଥରେ ବନେଇକି ଜରୁର ଦେଖୁନ୍ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନକେ ବହୁତ ଭଲ୍ ଲାଗବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର ଚଟନିର ରେସିପି। ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନରେ ୱେଲକମ୍ କରୁଛେଁ। ତ ଚାଲୁନ୍ ଆମର୍ ରେସିପି ଆମେ ଷ୍ଟାର୍ଟ କର୍ମା। ତାର୍ ଲାଗି କାଣା କାଣା ଆମର୍ ଇନଗ୍ରିଡ଼ିଏଣ୍ଟ ଲାଗୁଛେ, ଚାଲୁନ୍ ଦେଖମା। ତ ଚଟନି ବନାବାର୍ ଲାଗି ଆମକେ ଫାର୍ଷ୍ଟ ଦରକାର ପୁଦିନା ପତର ଦରକାର। ତ ପୁଦିନା ପତର ଦେଖୁନ୍, ଇନେ ମୁଇଁ ତୁଲିକି ଆଣି ଆସିଛେଁ କେତେ ସାରା। ଆଉ ସେକେଣ୍ଡରେ ଆମକେ ମେନ୍ ଜିନିଷ୍ ତାର ଦରକାର ହଉଛେ ତେନ୍ତୁଳି। ଆପଣ ତେନ୍ତୁଳି ଯଦି ରଖିଛନ୍, ସେ ତେନ୍ତୁଳି ବି ନେଇପାରବେ, ୟା ଫିର୍ ନୂଆ ତେନ୍ତୁଳି ବି ଯଦି ପାଉଛନ୍ ବେଲେ, ତ ସେ ତେନ୍ତୁଳି ବି ଆପଣମାନେ ୟୁଜ୍ କରିପାରବେ। ମୋର୍ ପାଖେ ଶୁଖା ତେନ୍ତୁଳି ମୁଇଁ ଆଗରୁ ଷ୍ଟୋର୍ କରିକି ରଖିଥିଲି, ଆଉ ମୁଇଁ ସେଇ ତେନ୍ତୁଳିକେ ନେଇଛେଁ। ଆଉ ତାକେ ଦେଖୁନ୍, ମୁଇଁ ତାର୍ ମଞ୍ଜି ବାହାର କରିକି ତାକେ ବୁତରେଇକି ରଖିଦେଇଛେଁ, ତାକି ଆମର ଟିକେ ନରମ ହେବା ତକ୍ ତାକେ ଆମେ ବୁତରେଇକି ରଖମା ପାଣିରେ। ଆମର୍ ଚଟନି ତ ଫ୍ରେଣ୍ଡସ୍ ବହୁତ ଚଟପଟା ବନବା, ଦେଖିକରି ହିଁ ମୁହଁରୁ ପୁରାପୁରି ପାନି ବାହାରି ଯାଉଛେ। ଆଉ ଇନେ ଦେଖୁନ୍, ମୁଇଁ ନେଇଛେଁ, ଇନେ ଅଦା ନେଇଛେଁ, ଆମ୍ ଅଦା ନେଇଛେଁ, ଯେନ୍ଟା କି କଚ୍ଚା ଆମର ଯେନ୍ ଟେଷ୍ଟ ଆଏସି, ତ ହେଟାର୍ ଲାଗି ମୁଇଁ ଆମ୍ ଅଦା ନେଇଛେଁ। ତାକେ ମୁଇଁ ଛୋଟ ଛୋଟ ପିସେସରେ ତାକେ କାଟି ଦେଇଛେଁ। ଆଉ ନେଇଛେଁ ମୁଇଁ ଲସୁନ୍, ନେଇଛେଁ ମୁଇଁ ଲସୁନ୍ 6-7 କୋଳି ନେଇଛେଁ ମୁଇଁ। ଆଉ ଇନେ ମୁଇଁ ଧନିଆ ପତର ବି ଏବେ ମିଳୁଛେ, ତ ମୁଇଁ ଧନିଆ ପତର ବି କିଛି ନେଇଛେଁ। ଆଉ ନେଇଛେଁ ମୁଇଁ ଇନେ କଞ୍ଚା ଲଙ୍କା, ଆପଣମାନେ ଆପଣମାନଙ୍କ ସ୍ୱାଦ ଅନୁସାରେ କଞ୍ଚା ଲଙ୍କା ନେଇପାରବେ। ଆଉ ଇନେ ଦେଖୁନ୍, ମୁଇଁ ଗୁଡ଼ ନେଇଛେଁ, ବଡ଼ ସାଇଜର ଗୋଟେ ଗୁଡ଼ ନେଇଛେଁ ମୁଇଁ ଏଇଟା। ଆପଣମାନକେ ଯେତ୍କି ମିଠା ଦରକାର ସେ ହିସାବରେ ଆପଣ ନେଇପାରବେ, ୟା ଫିର୍ ଆପଣମାନେ ଚିନି ବି ଏଥିରେ ନେଇପାରବେ। ଧନିଆ ପତ୍ରଟା ମିଳୁଛେ ବୋଲିକରି ମୁଇଁ ଧନିଆ ପତ୍ର ନେଇଛେଁ, ଆପଣମାନେ ନିଥିଲେ ତାକେ ସ୍କିପ୍ ବି କରିପାରବେ। ବିନା ଧନିଆ ପତ୍ରରେ ବି ଆମର ବହୁତ ବଢ଼ିଆ ଚଟନି ବନିକି ରେଡ଼ି ହେବା। ଆଉ ଦେଖୁନ୍, ଏବେ ଆମେ ତାକେ ସବୁକେ ଗ୍ରାଇଣ୍ଡିଙ୍ଗ କର୍ମା। ତ ତାର୍ ଲାଗି ମୁଇଁ ଫାର୍ଷ୍ଟ ଯେନ୍ ଆମର ପୁଦିନା ପତ୍ର ଯେନ୍ ନେଇଥିଲା, ତାକେ ମୁଇଁ ଧୁଇ କରି, ସବୁ ଧୁଇକି ହିଁ ରଖିଥିଲି, ଧୁଇ କରି ଏଥିରେ ମୁଇଁ ଦେଇ ଦଉଛେଁ। ଆଉ କିଛି ଧନିଆ ପତ୍ର ନେଲି, ତାପରେ ଆମର ଯେନ୍ ରଖା ହେଇଥିଲା ଅଦା, ତାର୍ ବାଦ ଫିର୍ ଲେସୁନ୍, ଯାହା ସବୁ ଆମର ଜିନିଷ ଅଛେ, ସବୁକେ ଆମେ ଗୋଟେ ଗୋଟେ କରିକି ଏଥିରେ ଆମେ ଦେଇଦେମା। ଚଟନିକେ ଆପଣମାନେ ଟିକେ ବେଶୀ କ୍ୱାଣ୍ଟିଟିରେ ବନେଇକି ତାକେ ଷ୍ଟୋର୍ କରିକି ବି ଫ୍ରିଜରେ ରଖିପାରବେ। ଆଉ ମୁଇଁ ତ ହେନ୍ତେ ହିଁ କରସି, ମୁଇଁ ବନେଇ ନେସି ଆଉ ତାକେ 2-3 ଦିନ ତକ୍ ତାକେ ମୁଇଁ ରଖି ରଖି କରି ବି ଆମେ ଖାଏସୁଁ, ବାକି କିଛି ପ୍ରୋବ୍ଲେମ୍ ନିନ ଫ୍ରେଣ୍ଡ। ଆଉ ଆମର ପୁଦିନା ଚଟନିଟା ଏନ୍ତା ଏ ଯେ ଏବେ ଖରା ଦିନେ ତ ଆମକେ ରେଗୁଲାର ହିଁ ଖାଇବାର କଥା। ଆମର ପେଟ୍କେ ବି ଥଣ୍ଡା କରସି, ଆମର ପେଟ୍ ବି ଠିକ୍ କରସି। ଆପଣମାନେ ତ ଜାନୁଛନ୍ ଆମର ପୁଦିନା ପତ୍ରର କେତେ ତାର ମେଡିକେଟେଡ୍ ତାର ଗୁଣ ଅଛେ, ତ ହେଥିଲାଗି ଆମକେ ଡେଲି ଖାଇଲେ ବି କିଛି ପ୍ରୋବ୍ଲେମ୍ ନିନ। ଆପଣମାନେ ତାକେ ଷ୍ଟୋର୍ କରିକି ବି ରଖିପାରବେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁ ଜିନିଷ ଦେଇଦେଲି। ଏବେ ଯେନ୍ ଆମର ଅଦାକେ ଯେନ୍ ମୁଇଁ ପିସ୍ ପିସ୍ କରିକି ରଖିଥିଲି, ଅଦାକେ ବି ଗ୍ରାଇଣ୍ଡର ଜାର୍ରେ ଆମେ ଦେଇଦେମା। ମୁଇଁ ତେନ୍ତୁଳିକେ ଯେନ୍ ପାଣିରେ ବତୁରେଇଥିଲି, ସେ ତେନ୍ତୁଳି ବି ଆଡ଼୍ କରିଦେଲି, ଆଉ ସେ ପାଣି ବି ଯେତ୍କି ନେଇଥିଲି ମୁଇଁ ଦେଇଦେଲି। ଆପଣମାନେ ଯଦି ଶୁଖା ଯଦି ବନାବାର୍ ଲାଗି ଚଟନି ଚାହୁଁଛନ୍, ତ ଆପଣମାନେ ଶୁଖା ଟାଇପ୍ରେ ହିଁ ତାକେ କମ୍ ପାଣି ଦେଇକି ହିଁ ତାକେ ଗ୍ରାଇଣ୍ଡିଙ୍ଗ କରିପାରବେ। ବାକି ମତେ ଟିକେ ପାଣି ଆକାରରେ ମତେ କରବାର ଥିଲା, କାଏଁଯେ କି ଏଇଟା ସେମିତି ହିଁ ତାକେ ରଖିଦେଲେ ସେଟା ବହଳ ହେଇଯାଇସି ପଛେ। ତ ମତେ ଟିକେ ତାକେ ପାଣି ଆକାରରେ ହିଁ ତାକେ ଗ୍ରାଇଣ୍ଡିଙ୍ଗ କରବାର ଥିଲା, ତ ମୁଇଁ ଟିକେ ବେଶୀ ପାଣି ନେଇଛେ ଫ୍ରେଣ୍ଡସ୍। ଖାଲି ମିଠା ରହେଲେ ବି ତ ଭଲ୍ ନି ଲାଗେ, ଟିକେ ତାକେ ଚଟପଟା ବନାବାର୍ ଲାଗି ଆମକେ ଟିକେ ଲୁଣର ବି ଇନେ ୟୁଜ୍ କରି ପଡ଼ବା। ତ ଇନେ ମୁଇଁ ହାଲକା ଟିକେ ଲୁଣ ବି ନେଇଛେଁ, କାଏଁଯେ କି ଆମର ଏଟା ଖଟ୍ଟା ମିଠାର ତ ଟେଷ୍ଟ ଆଏବା। ତ ଚାଲୁନ୍ ଏବେ ତାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା, ଆଉ ଗୋଟେ ପୁରା ଫାଇନ୍ ପେଷ୍ଟ କରିକି ତାକେ ରେଡ଼ି କର୍ମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର ଚଟନି ଗ୍ରାଇଣ୍ଡିଙ୍ଗ ହେଇକରି ପୁରାପୁରି ରେଡ଼ି ହେଇଗଲାନ। ବହୁତ ବଢ଼ିଆ ଆକାରେ ଗ୍ରାଇଣ୍ଡିଙ୍ଗ ହେଇଛେ ଆଉ ବହୁତ ସୁନ୍ଦର ତାର କଲର୍ ଆଇଛେ, ପୁରା ଗ୍ରୀନି ଗ୍ରୀନି କଲର୍ ଆଇଛେ। ତାର କଲର୍ଟା ଆଉ ବି ପୁରା ଗ୍ରୀନ୍ ହେଇଯିସି ଫ୍ରେଣ୍ଡସ୍, ତାକେ ଟିକେ ଟାଇମ୍ ସେଟା ରହିଗଲା ପରେ ଟିକେ ସେଟା ଆଉ ଟିକେ ବହଳ ବି ହେଇଯିସି, ଆହୁରି ବି ସେଟା ଗ୍ରୀନି ହେଇଯିସି। ତ ଇଟା ହେଲା ମୋର୍ ପୁଦିନା ଆଉ ତେନ୍ତୁଳିର ତାର୍ ଚଟନି। ଆପଣମାନକେ ଆଜିର୍ ଚଟନିର ରେସିପି କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍, ଆଉ ବନେଇକି ତ ଥରେ ଜରୁର ବି ଦେଖବେ, ଆଉ ବହୁତ ଭଲ୍ ଲାଗବା ଆପଣମାନକେ ବି। ଆଉ ଭଲ୍ ଲାଗଲେ ଫ୍ରେଣ୍ଡସ୍, ଲାଇକ୍ ଜରୁର କରବେ, ଆଉ ନୂଆ ଯଦି କେହି ଦେଖୁଛନ୍ ହେଲେ ସବସ୍କ୍ରାଇବ୍ ଜରୁର କରବେ। ଆଉ ଇ ଟାଇପ୍ରେ ନୂଆ ନୂଆ ଭିଡ଼ିଓ, ନୂଆ ନୂଆ ରେସିପି ଦେଖବାର୍ ଲାଗି ପାଖେ ଥିବା ତାର ବେଲ୍ ଆଇକନ୍‌କେ ଦବେଇ ଦେବେ ଆଉ ଅଲ୍ ନୋଟିଫିକେସନ୍‌କେ ଟଚ୍ କରବେ। ତ ମୁଇଁ ଆଜି ଏତ୍କିରେ ରହିଲି ଫ୍ରେଣ୍ଡସ୍, ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।